ଜୟ ମା ମାଟାଙ୍ଗନୀ, ସମକୁ ମୋର ଜୁହାର। ମୁଇଁ ହଉଛେଁ ଆପଣମାନଙ୍କର ସଞ୍ଜୟ, ଆର୍ ମୋର୍ ସାଙ୍ଗେ ଅଛନ୍ ବିନୋଦ, କିଷାନ ଆର୍ ପ୍ରାଣ। ତ ସ୍ୱାଗତ କରୁଛେଁ ମୋର୍ ନୂଆ ବ୍ଲଗ୍‌ରେ। ତ ଆଜି ଆମେ ଯାଉଛୁଁ ଗୁଟେ ଆଡ଼େ ବୁଲି। ସକାଲୁ ସକାଲୁ ପ୍ରାଣ କଲ୍ କଲା, ଆଜି ମା ବୁଲି ବଏଲା ବଏଲେ ଏଇଟା ଯାଉଛୁଁ ଏଇଟା। ମର୍ଣ୍ଣିଂ ୱାକ୍ ଯାଉଛୁଁ। ବାସଲା ଆର୍ କେନ୍ ଆଡ଼େ ବେଲ୍ ଉଦଲା ବୋଇଲି ଆର୍ ମୁଇଁ ଏଇଟା ବାହାରଲି ଏଇଟା। ବୋଇଲେ ମତେ ଫେର୍ କାଁ ବୋଲୁଛେ, ଭଲ୍ ପେଣ୍ଟ ସାର୍ଟ ଟିକେ ପିନ୍ଧିକି ଆଇଥିବୁ ବୋଇଲେ। ଇଏ ବାବୁ, ସତ୍ କେ ଦେଖୁଛେ। ବିହାଘର ଗଲା। ହଁ, ବିହାଘର ଗଲା ଲେଖାନ୍ ପୁରା ଭଲ୍ ପେଣ୍ଟ ସାର୍ଟ ପିନ୍ଧିକିରି ଆଇବୁ ବୋଲୁଛେ ଏଇଟା। ତ ଜାନି ତ। ଜିନ୍ସ ପ୍ୟାଣ୍ଟ ପିନ୍ଧିକିରି। ହଁ, ଜାନିଛ ନି, ଜିନ୍ସ ପ୍ୟାଣ୍ଟ ପିନ୍ଧିକିରି ମର୍ଣ୍ଣିଂ ୱାକ୍ ଯାଉଛେ। ବୋଇଲେ ଲୁଙ୍ଗିଟା କାଚି ନି, ସାଟିସ୍ଫାଏ ନା ଲାଗେ। ହଁ, ସାଟିସ୍ଫାଏ, ତାର୍ ଲୁଙ୍ଗି ପୁରା କାଚି ନେଇ ଆଜି ବୋଲେ। ବୋଇଲେ ଆଜି ଏଇଟା ଆମେ ଯାଉଛୁଁ ଏଇଟା ଗୁଟେ ଆଡ଼େ ମର୍ଣ୍ଣିଂ ୱାକ୍। ତ ଚାଲ ଭେଟ୍ ପଡ଼ମା ସେ ମର୍ଣ୍ଣିଂ ୱାକ୍‌ରେ କାଣା କାଣା ହେବା ଆଜି ଟିକେ। ହଉ, କାଠି କଲୁ ନ? କାଠି। କାଁ ଫଲ୍? ନୂଆ ଫଲ୍। ନୂଆ ଫଲ୍ ବୋଇଲେ ବିନା କାଠିରେ ବି ଖାଇବା ଥର। ବିନା କାଠି, କାଠି କରି। ବୋଇଲେ ଏଇଟା ଗଲା ବର୍ଷ ନାଇଁ ଫଲେ ଫଲ୍। କାଲି ରାତିରେ କାଠି କରି। ହଁ, ଠିକ୍, ଠିକ୍। ବୋଇଲେ ତ ଆମର୍ ସାଙ୍ଗେ ଯୁଡ଼ି ହେଇକରି ତ ଆମେ ଆହାରୁ ବହୁତ ଜିନିଷ୍ ଦେଖମା ଆଜି କେନ୍ତା କାଣା ହେବା ଯେ ମର୍ଣ୍ଣିଂ ୱାକ୍ ପହଲା ପହଲା ଆଇଛୁଁ ଏଇଟା। କେତେ ଦୂର୍ ପଲେଇ ଆଇଲୁଁ ଯେ ପୁରା ଗୁଡ଼୍ ହାତ୍ ବି ଚିଙ୍ଗଲାନ। କେଭେ ନାଇଁ ଚାଲୁଥାଇ ବଏଲା କେ ପୁରା କାଣା କାଣା ଲାଗିଗଲାନ ପୁରା। 400-500 କିଲୋମିଟର, 4-5 କିଲୋମିଟର ପଲେଇ ଆଇଲୁନ ଆମେ ପୁରା। ଫାଇନାଲି ଆମେ ବି ଆମର୍ ଛକ୍‌କେ ପହଞ୍ଚି ଗଲୁନ। ପୁରା ବହୁତ ଦୂର୍, କାଁ କରବ, 4-5 କିଲୋମିଟର ଚାଲିକରି ଆଇଲା ବେଲେ କେନ୍ତା ଲାଗ୍ସି ତ ଜାନିଛ। ଆକ୍ଚୁଆଲି ଆମେ କାହିଁ ଆଇଥିଲୁ କହ ତ ଆଜ୍? ଚାହା ପିଇବା ଲାଗି ଆଇଥିଲୁ। ଘରେ ନାଇଁ ବନେଇ ନେଲେ କହିଲୁ ଯେ। ଘରେ କହିଲୁ ଯେ ନାଇଁ ବନେଇ ନେଲେ ବୋଇଲେ ସେଥିଲାଗି ଏଇଟା ଆମେ ଚାହା ପିଇବା ଲାଗି ପଲେଇ ଆଇଲୁ ଏଇଟା। ଚାହା ପ୍ରାଣ ଔଷଧ ହେଇଯାଉଛେ, ରଡୁଛେ କୁକୁର ଲେଖା। क्योंकि प्राण के पास 20 रुपया है। ହଁ, ତାନ 20 ଟଙ୍କା ଅଛି, ଆଜି ସକାଲୁ ସକାଲୁ ଫୋନ୍ କରିଦେ, ଭଲ୍ ପେଣ୍ଟ ସାର୍ଟ ପିଲେ ପିନ୍ଧ, ଆଜି ଯିମା, 20 ଟଙ୍କା ରଖିଛେଁ ବଏଲା। ସେ କଥା ଆକ୍ଚୁଆଲି। ବୋଇଲେ ଚାହା ବୋଇଲେ ଆମେ ଆର୍ କାହିଁ ବି ଯାଏସୁଁ, ଘରେ ନା ବନେଇଦେଲେ କାଁ କରବ ବୋଇଲେ, ହେଥିଲାଗି ପଲେଇ ଆଇଲୁ ଏଇଟା। ସକାଲୁ ଚାହା ନା ପିଇଲେ ମୁଁ ଘଟୁ ନା ଉଠେ। ହଁ, ବୋଇଲେ ଚାଲ ଚାହା ପିଇମା ଏଇଠି। ଆଜି ପାନି ରେଟ୍ ପହଲା ପହଲା। ତ ଦୁକାନକେ ଆମେ ପଲେଇ ଆଇଲୁ, ସେଟା ହଉଛି ଆମର୍ ଷ୍ଟଲଟା। ବୁଝିଲୁ, 5 ଟଙ୍କା ଧରିକି ଆଇଦ ହୋ। ସର୍ଟ ହେଇଯାଉଛେ। ଆର୍ ମୁହଁ ଧୁଇକିରି ଆଇଦ ସରଫରେ। ହଁ, ଆସ, ଆସ, ଜଲଦି। ଆମେ ଚା ତୁମର ସିଟ୍‌ଟେ ରଖି ନେଇଛୁ, ତମେ ଆଇଲେ ଅର୍ଡର କରମୁ। ଟାକି ଟାକି ପୁରା ପାଖେ ବଇଛୁ ଯେ ପୁରା କେନ୍ତା ଲାଗିଗଲାନ ପୁରା। ଦେଖୁଛୁ ଆର୍ ଖାଲି ହସୁଛୁ ଖାଲି, ଆର୍ କିଛି କାମ୍ ନାଇଁ। ଦେଖି ଦେଖି ପାଗଲ ହେଇଗଲୁ। ଆମେ ଜଣେ ଟାକିଛୁ, ସେ ସୀତାରାମ ଆମର ଯେନ୍ ନାଇଁ କେଁ? ଘଣ୍ଟା ହେଲାନ ମୁଁ ସୀତାରାମ ଟାକିଛୁ ଯେ ଟାକିଛୁ ଯେ ନାଇଁ ଆବାର୍ ତାଲ୍ ହେଲା। ଚାହା ବି ପଲେଇ ଆଇଲା। ମିଟ୍ ମସଲା ଟିକେ ଦେଇଦିଅ ତ। ସାହା ଦେ, ଆମର ଚାହା। ନୁନ୍ ନୁନା ଦେଲ କି ନାଇଁ? ଚାହା ପିଇମୁ ଟିକେ ଆଜି, ବହୁତ ଖୁସ୍ ଲାଗୁଛେ ଟିକେ। ଚାହା ପିଲା ଲେଖାନ୍ ଲାଗୁଛେ ପୁରା। ବିହାଘରର୍ ଚାହା, ହଁ, ନାଇଁ, ବିହାଘରର୍ ଚାହା ଏନ୍ତା ମିଲସି ପୁରା। ରେଷ୍ଟୁରାଣ୍ଟରେ ତ ବଡ଼ ବଡ଼ କିଏ ମରି ଯାଇଛେ ନା, ସକାଳ ସକାଳ ସବୁ। ନାଇଁ, ନାଇଁ, ବିହାଘରେ, ମଲା ଘରେ ନାଇଁ ଦିଅନ୍। ଡାକି ଡାକି ଆ ପିଆ ଚା ଟିକେ, ହଁ, ନୁନ୍ ଲାଗିଥିଲା ଖାଲି, କିଛି ନାଇଁ। ହଁ, ବିହାଘରେ ସକାଲୁ ସକାଲୁ କିଛି ନାଇଁ ମିଲେ କି ନାଇଁ? ହଁ, ଚାହାର୍ ମୁଢ଼ି ପିଇବ, ପୁରା ମସ୍ତ ଲାଗ୍ସି ପୁରା। ଇଟା ସେଟା ପିଉଛୁ ଆମେ। ପୁରା ମସ୍ତ ଲାଗୁଛେ ଚାହାଟା, ଯାହା କହ ତାହା କହ। କି ନାଇଁ ପ୍ରାଣ? ପୁରା ବିସ୍ମାତ, you ମାଇ କି ବହନ କି ହୋ। ଯାହା କହ ତାହା କହ, ପୁରା ଚାହା ଟିକେ ଆଗ ପୁରା ଦିଲକେ ପୁରା ଛିଁ ଗଲା ପୁରା କଲଜା। ଆମକୁ ସେ ପାଦୁକା, କାଣା କି ସେଟା ପାଦୁକା ପିଲା ଲେଖାନ୍। ପୁରା ପାଦୁକା, ପୁରା ନଡ଼ିଆ ପାଏନ୍ ପିଲା ଲେଖାନ୍ ଲାଗଲା ପୁରା, ବହୁତ ଭଲ୍ ଲାଗଲା। ସେଟା ଯେନ୍ ଦେସନ୍ ହୋ, ନାଇଁ କାଁ ଯେନ୍, କାଣା କି ଯେନ୍ ବନେଇକିରି କ୍ଷୀର, ଅଙ୍ଗୁର ସବୁ ପଡ଼ିଥିସି। ଭମ୍। ଅମୃତ ପାନି। ଅମୃତ ପାନି। ଭମ୍ ନୁହେଁ, ଅମୃତ ପାନି। ଅମୃତ ପାନି। ତ କ୍ଷୀର, କଦଳୀ ସବୁ। ବହୁତ ବଢ଼ିଆ ଲାଗଲା, ଯାହା ବି ହଉ, ଖୁସ୍ ଲାଗଲା। ତ ଆମେ ଚାଲନୁ ଏଇଟା।